ଯଦି ତମର ମୁଡରେ ମୁଇଁ ଗୁଟେ ଛୁଞ୍ଚିଟା ପୁରେଇ ଦେଲି, କେନ୍ତି ଲାଗ୍ବା କୁହ? ବର୍ତ୍ତମାନ ଲୋକ କହେସନ୍ ସାଇନ୍ସ ଯୁଗ, କମ୍ପ୍ୟୁଟର ଯୁଗ, କିନ୍ତୁ ଲୋକ ଆଜି ବି ଅନ୍ଧବିଶ୍ୱାସରେ ଏତେ ପଡୁଛନ୍ ଯେ ଗୁଟେ ଝିଅକେ କିଛି ପ୍ରୋବ୍ଲେମ ହେସି ତ ସେ ଝିଅ ପଲେଇ ଯାଏସି ଗୁଣିଆ ପାଖେ ତାର ବାପାକେ ଧରିକିନା। ସେ ଗୁଣିଆଟା କାଣା କରସି ଜାଣିଛ? ସେ ଝିଅର ମୁଡରେ 77ଟା ଛୁଞ୍ଚି ପୁରେଇ ଦେସି, 77ଟା। କିନ୍ତୁ ସେ ଝିଅ ଜାଣି ନାଇଁ ପାରେ। ହେଇପାରେ ସେ ଝିଅ ସାଙ୍ଗେ କିଛି କରିଥାଇପାରେ, କିନ୍ତୁ ତାର ବାପା ବି ଇ ସବୁ ଜିନିଷ ଜାଣି ନାଇଁ ପାରେ। ତାର ବାପାର ଅଜାଣତରେ ଇ ସବୁ ଜିନିଷ କରସି। ଆଉ ଯେତେବେଲେ କିଛି ଦିନ ପରେ ସେ ଝିଅକେ କିଛି ପେନ୍ ହେସି କି କିଛି ପ୍ରୋବ୍ଲେମ ହେସି ତାର ମୁଡରେ, ତ ସେମାନେ ଯାଏସନ୍ ହସ୍ପିଟାଲକେ। ଆଉ ଡକ୍ଟର ଯେତେବେଲେ ସ୍କାନ କରସନ୍ ତ ଜାଣି ପାରସନ୍ ଯେ ଛୁଞ୍ଚି ଅଛେ। ସର୍ଜରୀ କରିକିନା ଛୁଞ୍ଚି ବାହାର କରସନ୍ 70ଟା। ନେକ୍ସଟ ଡେ ଫିର୍ ସେ ପେନ୍ ହେସି, ଫିର୍ ସେ ସ୍କାନ କରିକିନା ସର୍ଜରୀ କରିକିନା ବାହାର କରସନ୍ ସାତଟା, ଟୋଟାଲ 77ଟା ବାହାରିଲା। ଆଉ ଇ ଖବର ହଉଛେ ଆମର ବଲାଙ୍ଗୀରର।